ତୁଇ ବ୍ରେକଅପ୍ କରବାର୍ ଲାଗି ଚାହୁଁଛୁ? ହାଁ? କର, କିଛି ନାଇଁ, ହେଲା। ସବୁବେଲେ ଖାଲି ତୁଇ ବ୍ରେକଅପ୍, ବ୍ରେକଅପ୍ ବୋଲି କହୁଛୁ ନା? ଯେତେବେଲେ ଦେଖବୁ ଖାଲି ତୋର ସାଙ୍ଗ ମାନଙ୍କୁ ତୁଇ ବାଛବୁ କି ମତେ ବାଛବୁ, ତୋର ସାଙ୍ଗ ମାନଙ୍କୁ ବାଛବୁ କି ମତେ ବାଛବୁ ବୋଲି କହୁଛୁ। ଆରେ ମୁଇଁ କହୁଛେଁ ଆଜି ହେଲା, ହଁ, ମତେ ତୋର ଦରକାର ନାଇଁ, ମୋର୍ ସାଙ୍ଗ ମାନେ ମୋର୍ ଲାଗି ବେଷ୍ଟ ହେ। ତୁଇ ମୋର୍ ଲାଗି କାଣା କରିପାରବୁ? ମୋର୍ ସାଙ୍ଗ ମାନେ ଜାଣା କରିପାରବେ। ଆସ ବେ। ଦେଖ, ଇଟା ମୋର୍ ସାଙ୍ଗ ହେ, ଇ ମୋର୍ ଲାଗି ସବୁ କିଛି କରିପାରବା। ଇଟାକେ ଦୁଇ ଥାପଡ଼ ପିଟିଲେ ବି କିଛି ନାଇଁ କହେ। ଦେଖ, ଶଲା। ତୁଇ କରିପାରବୁ ହେତ୍କି? ହେତ୍କି ସହିପାରବୁ? ଦେଖଲୁ, ଦୁଇ ଥାପଡ଼ ପିଟିଲେ ବି କିଛି ନାଇଁ କହନ୍। ଏଇ, କାଇଁ ହେଲା? ଉପରକେ ପଳେଇଗଲା ହୋ। ତମ ସାଥେ ବନ୍ଧୁ କରିଥିଲି ଭାବ ଶେଷ ଦରଶନ ପାଇଁ। ହ୍ୟାଲୋ, ଧନ। ଚୁମାଟେ ଦିଅ ନା ଇଏ। ହାଁ? ଓ ଦାଦା। ରହ ଟିକେ ରହ। ଓ ଦାଦା। କାଁ ହେଲା, କାଁ ବୋଇଲୁ? ମତେ ତମେ ଯେନ୍ତି ହେଲେ ଶାୟରୀଟେ ଶିଖବାର୍ ଅଛି। ଏ ବୋ, ତୁଇ ଛୁଆ ମାନେ ଶାୟରୀ ତମେ। ନାଇଁ, ନା, ମୁଇଁ ବି ମୋର୍ ମା ଲାଗି କହେମି ଶାୟରୀ, ତମେ କହ ମତେ। କାଁ ଶାୟରୀ କହବୁ ଯେ କହ। ଲଭ୍ ଶାୟରୀଟେ ତ କହ ମତେ, ଶିଖ ପୁରା ଯେନ୍ତି ହେଲେ। ଲଭ୍ ଶାୟରୀ କହବୁ ତ? ହଁ। ବୋଇଲେ ଶୁନ୍, ଶୁନ୍। କହ। ଆରେ ତୁଇ ଯଦି କହବୁ ବେଲେ, ମୁଇଁ ତୋର୍ ଲାଗି ଗୁଟେ ବନ୍ଧଟେ କୁଡ଼ି ନେମି। ଆରେ ତୁଇ ଯଦି କହବୁ ବେଲେ, ମୁଇଁ ତୋର୍ ଲାଗି ବନ୍ଧଟେ କୁଡ଼ି ନେମି। କହ। କହେମି। କହ। ମୋର୍ ଜାନ୍, ତୁଇ ଯଦି ଶଲା, ଜାନ୍, ମୋର୍ ଜାନ୍ ବୋଇଲୁ। ବୁଝିଲ? ଆଜିକାଲି ଯେ ଶାୟରୀ ଗୁଟେ କଲେ ଖାଲି ମୋର୍ ଜାନ୍। ଆଇବୁ ତୋତେ। କି ତୋର୍ ଲାଗି ମୁଇଁ ଦିନକ 10ଟା ଚିଠି ଲେଖୁଛେଁ, ହେଲେ ତୋତେ ଦେଇ ନାଇଁ ପାରବାର୍। କି ତୋର୍ ଲାଗି ମୁଇଁ ଦିନକ 10ଟା ଚିଠି ଲେଖୁଛେଁ, ହେଲେ ତୋତେ ଦେଇ ନାଇଁ ପାରବାର୍। ଲେକିନ୍ ସେ ଚିଠି ମାନେ ମୁଇଁ କେନ୍ ଭାଷାରେ ଲେଖୁଛେଁ ଯେ ମୁଇଁ ନିଜେ ପଢ଼ି ନାଇଁ ପାରବାର୍। ପ୍ରଥମ ପ୍ରେମର